ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ଆଜି ମୁଇଁ ବନଉଥିଲି କୁଲେର୍ ଶାଗ୍, ତାଜା ତାଜା। ଦେଖୁନ୍ କେତେ ମସ୍ତ ଦିଶୁଛେ। କଇଁଲି କଇଁଲିଟା ଅଛେ। ଶାଗ୍‌କେ ଧୁଇକିନା କାଟିଦେଲି। ପିଆଜ୍, ରସୁନ୍ ଆଉ କଞ୍ଚା ମର୍ଚି, କଞ୍ଚା ମର୍ଚିଟା ଫାଟି ଯାଇଥିଲା। ତେଲ୍ ଗରମ୍ ହେଇଗଲା, ଲେସୁନ୍ ଆଉ ମର୍ଚି ଆଉ ପିଆଜ୍‌କେ ଭାଜିଦେଲି। ତାର୍‌ପରେ ଶାଗ୍‌କେ ଦେଇଦେଲି ଆଉ ଏନ୍ତା କରି ରାନ୍ଧ୍‌ଲି, ବହୁତ୍ ଟେଷ୍ଟି ଲାଗୁଥିଲା। ଆପଣମାନେ କେନ୍ତା ରାନ୍ଧସନ୍ ଯେ ବତାବେ। ମୋର୍ ରେସିପି ଭଲ୍ ଲାଗଲା ବଲେ ଲାଇକ୍ କରବେ ଭିଡିଓକେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ ସେୟାର୍ ବି କରିଦେବେ। ଫେସବୁକ୍‌ରେ ଦେଖୁଛନ୍ ବଲେ ପେଜ୍‌କେ ଫଲୋ କରିଦେବେ, କମେଣ୍ଟ କରବେ, ଲାଇକ୍ କରିଦେବେ, ସେୟାର୍ ବି କରବେ। ଆଜିର୍ ଲାଗି ଏତ୍‌କି। ଦେଖା ହେମା ନେକ୍ସଟ ଭିଡିଓରେ।